ଜୁହାର, ଜୟ ମା ସମଲେଇ। ଆଉ ଆମର୍ ଭାଷା ଖଣ୍ ଖିର୍ସା, କହିଦେଲେ ଅଛେ ମୋହନୀ। ଆଉ କେତେ ଯେ ଅଛେ ଇଥି ଭାବ୍ ପ୍ରେମ୍, ନେଇ ପାରନ୍ କିହେ ଜାନି, ଅଲଗା ଲୋକ୍ ନେଇ ପାରନ୍ କିହେ ଜାନି। ଆଉ ଇ ପଦେ ଇଛନ୍ ଇଛନ୍ ଏଖା ମୁଇଁ ନି ଲେଖିକରି କହିଦେଲି କହୁନ୍ କହୁନ୍। ଆଉ ଚାଲୁନ୍, କେତେ ସୁନ୍ଦର୍ ଗୁଟେ ସେ ଆଘ କାଲର୍ ଯେନ୍ ଲୋକମାନେ କେନ୍ତା କରି ଚଲୁଥିଲେ, ସେମାନଙ୍କର୍ ଚଲଣି କେନ୍ତା ଥିଲା ଆଉ ଆଏଜ୍ କାଲି କେନ୍ତା ଅଛେ। ବେଲେ ଆଏଜ୍ କାଲିଟା ଅଲଗା ଲେଖିଛେ, ଆଘ କାଲର୍ଟା ମାନେ ଚାଲୁନ୍ ପଢ଼ିଦେମି। ବେଲେ ବୁଢ଼ୀମା ମାନେ ପଢ଼ି ଯେ ନି ଦିଅନ୍ ଛୁଆମାନଙ୍କୁ, ଗୁଟେ ଘରେ ଖାଲି ରଖନ୍, ଖେଲବାର୍ ଲାଗି ଖାଲି କହନ୍, ଇସ୍କୁଲେ ପଢ଼ି ଗଲେ କାଏଁ ଲାଭ୍ ଏ ବୋଲନ୍। ବେଲେ ସେ କଥା ମାନେ ସବୁ ମୁଇଁ ଭାବଲି ଆଉ ଗୁଟେ ସେ ବେଲର୍ ଗଅଁଲି ଗାଁର୍ କଥା ବୋଲିକରି ମୁଇଁ ବହୁତ୍ ଦିନ୍ ତଲେ ଲେଖିଛେଁ, ଏଇଟା 14-15 ବର୍ଷ ତଲେ ଲେଖିଛେଁ। ଆଉ ଚାଲୁନ୍ ପଢ଼ି ଦେମି, ଶୁନବେ। 14-15 ବର୍ଷ ତଲର୍ ଖାତା ଗୁଟେ ମତେ ମିଲଲା ଆଜକା, ମୁଇଁ ଆନିଥିଲି। ଏଲା ବେଲେ ଆନିକରି ଆସିଥିଲି ବେଲେ ମିଲଲା ବେଲେ ମୁଇଁ ସେଟା ପଢ଼ି ଦେସି ବୋଲଛେଁ। କବିତା ହଉଛେ ସେ ବେଲର୍ ଗଅଁଲି ଗାଁର୍ କଥା। ସେ ବେଲର୍ ଗଅଁଲି ଗାଁର୍ କଥା, ସେ ବେଲର୍ ଗଅଁଲି ଗାଁର୍ କଥା, ଶୁନିଦେଲେ ଘୁରିଯିବା ତୁମର୍ ମଥା। ଭୁଆସେନ୍ ମାନେ ଚୁଇଲ୍ ଜାଲି କରି ଭାତୁ ରାନ୍ଧୁଥିଲେ, ଲୋକମାନେ ପେଣ୍ଟ ସାର୍ଟ କାଣା ଜାଣି ନାଇଁ ଥିଲେ। ଧୁତି ଆଉ ଲୁଙ୍ଗି ସବୁ ଲୋକ୍ ପିନ୍ଧୁଥିଲେ, ପିଣ୍ଢା ପିଣ୍ଢା ଥିନ୍ ବସିକରି ତାସ୍ ଖେଲୁଥିଲେ। ହାତେ ଲମର୍ ଉହ୍ନା ଦେଇକରି ନୂଆ ଭୁଆସେନ୍ ଚାଲୁଥିଲା ଧୀରେ ଧୀରେ, ଚପଲ୍ ନି ମାରନ୍, କୁଚ ନି ମାରନ୍, ନାକେ ପିନ୍ଧୁଥିଲେ ଶାଢ଼ୀ। ହାତେ ଆଉ ଗୁଡ଼େ ଟୁକେଲ୍ ମାନେ ଝୁଟି ଲେଖେ ହୁଅନ୍, ତୁର୍କେନ୍ ମାନେ ଭୁଆସେନ୍ କେ ଚୁଡ଼ି ପିନ୍ଧେଇ ଦିଅନ୍, ତୁର୍କେନ୍ ମାନେ ଭୁଆସେନ୍ କେ ଚୁଡ଼ି ପିନ୍ଧେଇ ଦିଅନ୍। ଭାଇ ଜିଉଁତିଆ ଟୁକେଲ୍ ମାନେ ସଭେ ମିଶି କରୁଥିଲେ, ବଜା ସାରି ଆନିକରି ଡାଲଖେଇ ନାଚୁଥିଲେ। ମଜା ଗାଁ ଖୁଲି ପରଶୁରାମ ଗୁସେଇଁ ଗୀତ୍ ଗେଇ ଗେଇ ଚାଲନ୍। ଘର୍ ବାଟ୍ କେ ନେଇ ଆସନ୍ ରେ, ଚାଉଲ୍ ମୁଠେ ଦେଉଁ ବଲନ୍, ଚାଉଲ୍ ମୁଠେ ଦେମା ବଲନ୍। ସେତେବେଲେ ଘର୍ ଗଅଁତିଆ ସବୁ ଘରେ ଥିଲା ଢେକି, ସାସ୍ କୁଟୁଥିଲା, ପହ ସାଁକୁଲୁଥିଲା, ଧାନ୍ କେ ଜାକି ଜାକି। ଭୁଆସେନ୍ ମାନେ କରୁଥିଲେ ଖୁପା ଚକା ବେନି ଖୁସା, ଟୁକେଲ୍ ମାନେ କରୁଥିଲେ କୁଆଁର୍ ପୁନେଇ ଉଷା, କୁଆଁର୍ ପୁନେଇ ଉଷା। ଟୁକେଲ୍ ମାନେ ଛକା ଚଉକା ଛିଲୋଲାଇ ଖେଲୁଥିଲେ, ପୁଷ୍ପୁନି ଆଇଲେ ଘର୍ ଘର୍ ବୁଲି ଛେରଛେରା ମାଗୁଥିଲେ। ପିଣ୍ଢା ପିଣ୍ଢା ଥିନ୍ ଭାଟ୍ ମାନେ ସାରଙ୍ଗି ବଜଉଥିଲେ, ଛୁଆମାନେ କେନ ଥିଲେ ଯେ ଗଦା ଗଦା ଜମୁଥିଲେ, ଗଦା ଗଦା ଜମୁଥିଲେ। ହଲ୍ ଧରଲେ ଭେଣିଆ ପିଲେ ହଲ୍ ଧରା ଗୀତ୍ ଶିଖନ୍, ମାତା ଟିପା ଲୋକମାନେ ଆଉଥିଲେ ଝାର୍ ଝାର୍ ବୁଲି ଲୁକନ୍, ଝାର୍ ଝାର୍ ବୁଲି ଲୁକନ୍। ଛୁଆମାନେ ଇସ୍କୁଲ ନି ଯାଇକରି ଘର୍ ଭିତରେ ଲୁକନ୍, ମାଷ୍ଟର ଯଦି ଡାକି ଆବା, ବୁଢ଼ା ବୁଢ଼ୀ ଛୁଆକେ ଟୁପା ଡାବନ୍, ଛୁଆକେ ଟୁପା ଡାବନ୍। ମାଷ୍ଟର ଯଦି ଡାକି ଆବା, ବୁଢ଼ା ବୁଢ଼ୀ ଛୁଆକେ ଟୁପା ଡାବନ୍। କେତେ ତର୍ସରେ ମାଷ୍ଟର ବୁଝାଲେ ଚାଏର୍ ପାଞ୍ଚ ଲେଖା ପଢ଼ନ୍। ଟଣ୍ହେଇ ଚରୁଥିଲା, ପେତେନ୍ ଗଗଉଥିଲା, ହୁଦା ହୁଦା କଥା ହୁଅନ୍। ଉସିନ୍ଦ୍ରା ହେଇକରି ଦେଖୁଥିଲେ ନାଡଣ ଉପାଲା। ଉସିନ୍ଦ୍ରା ହେଇକରି ଦେଖୁଥିଲେ ସଭେ ନାଡଣ ଉପାଲା, ଧାନ୍ ମଡଉଥିଲେ କୁରଲ୍ ଥିନ୍, ପରଛା ହେଇଥିଲା ଖଲା, ପରଛା ହେଇଥିଲା କୁଲା। ଧାନ୍ ମଡଉଥିଲେ କୁରଲ୍ ଥିନ୍, ପରଛା ହେଇଥିଲା ଖଲା। ବୁଢ଼ୀମାନେ ବେଚ୍ କରି କରି ଡେଗି ଡେଗି ଚାଲୁଥିଲେ। ଛୁଇଁ ହେବା, ଛୁଇଁ ହେବା ବୋଲି ମନ୍ତର୍ ପଢ଼ି ପଢ଼ି ଚାଲୁଥିଲେ। ମହାପୁରୁ ଘରେ ବସିକରି ଖାଲି ଜପାମାଲି ଧରିଥିଲେ, କିଏ କାହାର ବହକେ କେତେ ଶାସ୍ତି ଦେଲା, କମ୍ପିଟିସନ୍ କରୁଥିଲେ। ଇନ ଗୁଟେ ଇଂଲିଶ ୱାର୍ଡଟେ ଜୁଡ଼େଇ ଦେଲି, ହକାବାଦି କରୁଥିଲେ ହେବା। ସେତେବେଲେ 15 ବର୍ଷ ପହେଲା ଲେଖ୍ଲା ତଲର୍, ତାମାନେ ଲେଖ୍ଲାଟା ତ। ଇଛନ୍ ଭାବୁଛେଁ ହକାବାଦି କରୁଥିଲେ। କିଏ କାହାର ବହକେ କେତେ ଶାସ୍ତି ଦେଲା, ହକାବାଦି କରୁଥିଲେ। ଟୁକେଲ୍ ମାନେ ଖଟି ଗଲେ ଗୀତ୍ ଗେଇ ଗେଇ କାନ୍ଦନ୍। ଟୁକେଲ୍ ମାନେ ଖଟି ଗଲେ ଗୀତ୍ ଗେଇ ଗେଇ କାନ୍ଦନ୍। ଗାଡ଼ି ହଲେ ଖଟି ଯାଉଥିଲେ କପଟା ଗୁଟେ ପିନ୍ଧନ୍। ଗାଁ ଭିତରକେ ମଟର ଗୁଟେ ଆଇଲେ ଛୁଆମାନେ କୁଦଉଥିଲେ। ଥାନା ବାବୁ ଗୁଟେ ଆଏବା ଯଦି ବାଘ୍ ବାଗି ଡରୁଥିଲେ, ବାଘ୍ ବାଗି ଡରୁଥିଲେ। ଆଏଜ୍ କାଏଲ୍ ଆଉ ନେଇନ ସେ ବେଲର୍ ଗଅଁଲି ଗାଁର୍ କଥା, ସୋର୍ କରସି ମୋର୍ ମନ୍, ଝୁରି ହେସି ସେ କଥା, ସୋର୍ କରସି ମୋର୍ ମନ୍, ଝୁରି ହେସି ସେ କଥା। ଆଉ ମୁଇଁ ସେ ବେଲର୍ ଗଅଁଲି ଗାଁ କଥା କେନ୍ତା କେନ୍ତା କହେସନ୍ ଯେ ତ ବର୍ଣ୍ଣନା କଲି, କହେଲି। ଯଦି ମନ୍କେ ଲାଗ୍ବା ବେଲେ କହେଲେ ଆଉ ଏନ୍ତା ବ୍ୟଙ୍ଗ କବିତା ଆନ୍ମି। ଇଟା ବ୍ୟଙ୍ଗ କବିତା ଏ, ମୁଇଁ ଖାଲି ବ୍ୟଙ୍ଗ ଲେଖୁଥିଲି ସେ ବେଲେ, ବେଲେ ପଢ଼ଲି, ରହେଲି।